ପ୍ରାଣନାଥ। ହଇ କି ହଜବେଣ୍ଡ। ଆଗୋ, ଉଲଗିଟେ ହଉଛେ। ହାତୀର ପାତ୍ ପେ ଲଦି ଦଉଛେ ତମର ମୁଡ ଉପରେ ଗୋ ରାଧେ। ଆଶୀର୍ବାଦମ୍ ଶିରସେଦମ୍ ଶତ୍ରୁ ବୁଦ୍ଧି ବିନାଶାୟ, 30 ଟାଙ୍ଗ, 30 ଟାଙ୍ଗ, ଅରୁଆ ଚଉଲ, ଧୁବ ଲଟା, ବେଲପତ୍ର, ତମକୁ ପାରେକେ 12 13ଟା ପିଲା ଛୁଆ ହଉନ୍, ମତେ ବୁଆ ବୁଆ ବୋଲୁଥନ୍, ଉଠ ମା ଉଠ, କେନ୍ତା ଭଲ ଅଛ? ହଏ, ଏଇଟା ଆଶୀର୍ବାଦ ବୋଲି ଆଶୀର୍ବାଦ ଦେଲ କାଏଁ ଗୋ? କାଁ ହେଲା ଯେ? ଆଗୋ ମୁଇଁ ପରେ ତମର ଘରକେ ଖଟି ରଟି ଆସବାର, ତମକେ ବିହା ବରପନ ହେବାର। ବେଶ। ଆଜକେ 12-13 ବରଷ ହେଲା ଗୁଟେ କି ଯୁଡ଼େ ପିଲା ଛୁଆ ନି ହେଲେ। ହଁ, ହଁ। ବଞ୍ଝା ମଞ୍ଝନ ହେଇକରି ରହିଗଲାନ। ଲୋକ୍ ଯେ ବୋଲୁଛନ୍, ଏ ରାହା ଚନସନା ବଞ୍ଝା ମଞ୍ଝନଟାରେ, ବେଶ। ହେମନଙ୍କର ମୁହଁ ନି ଦେଖବ, ମୁହଁ ଦେଖିଲେ ଜୟ ନି ବୋଲୁଛନ୍, ବାଜ୍ କରୁଛନ୍। ହଁ। ଆର୍ ଆଜ୍ ତୁମ ଆଶୀର୍ବାଦ ଅଛେ, ପାରକେ 12-13ଟା ପିଲା ଛୁଆ ହେବା। ପାରକେ 12-13ଟା ପିଲା ଛୁଆ ନାଇଁ ହତ୍ ଭାଇ। ଏ ମା, କେନ କେନ କାହା କାହାକେ 12-13ଟା ଛୁଆ ପାରକେ ହେଇଛେ ଦେଖିଛ? ମୁଇଁ ବହୁତ ଜାଗାନେ ଦେଖିଛେ ଗୋ ରାଧେ। କେନ ଦେଖିଛ? ଆମର ବଲାଙ୍ଗୀରେ ଦେଖିଛେ, ପାନ୍ନାଗଡ଼େ ଦେଖିଛେ, ବେଲପଡ଼ାନେ ଦେଖିଛେ, କଣ୍ଟାବାଞ୍ଜିନେ ଦେଖିଛେ, ସବୁ ଜାଗାନେ ଦେଖିଛେ। କାହାକେ ହେଇଛେ ଗୋ? ହେଁ, ଘୁଷୁରୀ ମାନକୁ ହେଇଛେ ଗୋ। ହଁ, ମତେ ଏଇଟା ତମେ ଘୁଷୁରୀ କଲ କେଁ? ଘୁଷୁରୀ ନି କରବାର, ଆଶୀର୍ବାଦ ଦଉଛେ ଯେ ପାରକେ ଯଦି ବି 12-13ଟା ପିଲା ଛୁଆ ହେବେ, ଆମର ଇ ଗଭରା ଗାଁ ଥି କୀର୍ତ୍ତନ ପାର୍ଟି ଗୁଟେ ଗଢ଼ବି, ପିଲା ସଟ୍ ନି ହତ୍ ବୋଲୁଛେ। ହଁ। ହଁ। ଆଗ ଯେ ଏଇଟା ତୁମେ କାହିଁ ଯିବାର ଲାଗି ବାହାରିଛ? ତମକୁ ସବୁ ଘର ଦୁଆର ସଫି ସାରି ଦେମି, ଗୋଷ୍ଠ ଆଡ଼େ ଗାଏ ଚରେଇ ଯିମି, ତମର ଲାଗି ଗୁରସ୍ ଆନି ଦେମି, ଗାଧବ ଯେ। ଏ ମା, ଗୋଷ୍ଠକେ ଗାଏ ଚରେଇ ଯିବ? ବେଶ। ଆଗ ଯଦି ବି ଗୋଷ୍ଠକେ ଗାଏ ଚରେଇ ଯିବ, ହେନ୍ତା ହେଲେ ମୁଇଁ ବି ତମର ସାଙ୍ଗେ ଯିମି। ଯିମା ଚାଲ। ଆଗ ମୁଇଁ ବି ଯିମି ଗୋ, ମୁଇଁ ବି ଯିମି ଗୋ, ମୁଇଁ ବି ଯିମି ଗୋ। ଆଗ ମୁଇଁ ବି ଯିମି, ମୁଇଁ ବି ଯିମି ଗୋ। କାଣା, କାଣା କରୁଛୁ ଏଟା ବେ? ପାଇ କରମି ହେଟା। ପାଇ କରବା ଶଳା। ହଁ। ମୋର୍ ଜୀବନ ନେଇ ଯାଇଥିଲେ ନ। କାଁ କଲେ ଯେ? ଇ ସୁରୁଟେ ଅଛେ ବୋ। ହଁ। ଇତାକେ ବୋହି ବୋହି ମୁଇଁ ପଟକର ହେଣଗ ହେଇଗନି। ହଁ। ଇହାଦେ ବୁଢ଼ୀଟେ ହେଲାନ, ଫେନ୍ ମୋର୍ ଦେହ ଉପରେ ଚଢ଼ି ଯାଉଛେ। ହଁ। ହଏ, ବେ! ଅବଧାନେ। ହଁ। ମତେ ମାରି ଦେଇଥିଲେ ନ। କାଁ କଲେ ଯେ? ଯେତେବେଲେ ଗୋଗଷ୍ଟକେ ଯିମି ବଇନି ଗୋ ମୋର୍ ବୁଆ। ହଁ। ଗୁଟେ ହାତକେ ଧରଲା ହେ ମେହେଜି ହିଆଡ଼େ ଘିଚୁଛେ। ହଁ। ଗୁଟେ ହାତକେ ଧରଲା ଇ ମେହେଜି ଇଆଡ଼େ ଘିଚୁଛେ। ହଁ। ଏ ନିଚିରି ହେଇଯାବୁ। ହଏ, ହେଟାକେ ମେହେଜି ବଲବୁ କାଁ? ତତେ ମେହେଜି ନି ବୋଲେ କେଁ? ମେହେଜି ବସରେ ମତେ କାଁ? ସେ ଲଢୁଛୁ କେଁ? ମେହେଜି ବସରେ ମତେ କାଁ? ତତେ ମେହେଜି ନି ବୋଲେ କେଁ? ମେହେଜି ବସରେ କାଁ? ଓ ତତେ ମୁନୁଷ ବୋଲବି କେଁ? ତତେ ଏନ୍ତା ବୋଲବି କେଁ? ଦେଖ, ଇ ମେହେଜିର କଥା ଶୁନ। ହଁ। ଆରେ ମେହେଜିକେ ମେହେଜି ବୋଲେ ଲାଇ ଲାଗୁଛେ। ମୁନୁଷକେ ମୁନୁଷ ବୋଲେ ଲାଇ ଲାଗୁଛେ। ହଁ। ମୁଇଁ ଗୁଟେ ମୁନୁଷ, ମତେ କିଏ ଗୁଟେ ମୁନୁଷ ବୋଲୁ ତୋରେ କେନ୍ତା ଲାଇ ଲାଗ୍ବା ଯେ? ଆଗୋ ମାମୁ, ଆଗ ଯତ ମୁନୁଷ କେ କହିଦେବ ଯ। ମୁନୁଷ ବୋଲବି? ଓରେ ମା, ମୁନୁଷ ବୋଇଲା ପରେ ଲାଇ ଲାଗୁଛେ, ଇଜ୍ଜତ ଯାଉଛେ। ହଁ। ମୁଇଁ ଯେନ୍ତା ନା ଗୋ ମୁନୁଷ ଲଭଲିର ବା କହେସି। ହଁ। ଉନ୍ନାଟେ ଦିଅ ଯ ତ ଏନ୍ତା ମୁନୁଷ କେ କହିଦେବ ଯ ମାମୁ। ଓରେ କାଣା ଓରେ ମା। ଯେ ନା ଗୋ ମୁନୁଷ। ନା ରେ ମେହେଜି ବୁଆ ମେଛା ଅଛେ ରେ। ମୁଇଁ ନାଇଁ ଦେଖବାର୍ କାଁ ଶଳା। ହଇ କି ପ୍ରାଣନାଥ। ହଇ କି ପ୍ରାଣେଶ୍ୱରୀ। ଯଦି ବି ତୁମେ ଗୋଷ୍ଠକେ ଯିବ, ବେଶ। ମତେ କଥା ପଦେ କହିଦିଅ ଯିବ। କେନ୍ତା କରମା? ଆଗ ତୁମେ ଯଦି ଗୋଷ୍ଠ ଯିବ, କଥା ପଦେ କହିଦେବ। କି ପାନ ପୁଂସ କହଇ ଏହା କହ ବୁଝାଇ। କି ପାନ ପୁଂସ କହଇ ମା, ଏହା କହ ବୁଝାଇ। ହଇ କି ପ୍ରାଣନାଥ। ହଇ କି ପ୍ରାଣେଶ୍ୱରୀ। ଯଦି ବି ତୁମେ ଗୋଷ୍ଠକେ ଯିବ, ବେଶ, ବେଶ। ଆହାର ଅଭିଶାପରୁ ମୂର୍ଖ ନପୁଂସକ ଚରସଣାକେ ଜନ୍ମ ହେଇଛ। ହଁ। ଏଟା କହିଲେ ତୁମେ ଗୋଷ୍ଠକେ ଯିବ। କେନ୍ତା କରମା? ଆଗୋ ସତ୍ୟ ତ୍ରେତା ଯା ଦ୍ୱାପର କଲି ସମାଚାର। ଭଉଣୀ ତୁମର କିସ ଏହା କର ପ୍ରକାଶ। ଇ ଭଉଣୀ ତୁମର କିସ ମା ଏହା କର ପ୍ରକାଶ। ଆନେ ସେ ଉସିକେ ଆଏ ବାହା, ଜାନେ ସେ ଉସିକେ ଯାଏ ବାହା। ବଡ଼ି ମସ୍ତାନୀ ହେ ମେରେ ମେହବୁବା, ବଡ଼ି ଜିନ୍ଦିଗାନୀ ହେ ମେରେ ମେହବୁବା। ସତ୍ୟ ତ୍ରେତୟା ଦ୍ୱାପର କଲି ଚାରି ଯୁଗେ କାଏଁ କାଏଁ ଅବତାର ହେଇଥିଲ? ବେଶ। ସେ ଅବତାର ମାନକେ ତୁମର ମା ବୁଆର ନାଁ କାଏଁ କାଏଁ ଥିଲା? ଆଚ୍ଛା। ତମର ନାଁ କାଏଁ କାଏଁ ଥିଲା? ବେଶ। ତମର ବହେନର ନାଁ କାଏଁ କାଏଁ ଥିଲା? ହଁ। ଏଟା କହେଲେ ଚନ୍ଦ୍ରସେନା ବୋଲି ଚିହ୍ନମୁ, ଖାନା ପିନା ଦେମୁ। ଆର୍ ନାଇଁ କହି ପାରଲା? ଚନ୍ଦ୍ରସେନା ଝୁରି ବଲମୁ ଆର୍ ପୁଡ଼େ ପୁଡ଼େ କରି ଝାଡ଼ମୁ। ଅବଧାନେ। ଅବଧାନେ। ହେ ରାଧା ଘର କଥା ଶୁନ ଆର୍ ତମର ମୁହେଁ ତୁମେ ଝାଡ଼ା ବସ। ଏ, ଶଲା ଜାଗା ବହୁତ। ଆଗୋ, ହଁ। ବନ୍ତଲ ପଡ଼ିଆ ଅଛେ, ଏନକେ ଯିବ। ବେଶ। ଅବଧାନେ ଯେନ୍ କଥା ମାନେ କହୁଛନ୍ ଯେ ଅର୍ଧା ପିଠି ମାର ଖାଇଯିବ। କାଁ ବଏଲେ ଯେ? ଆରେ ଚାରି ଯୁଗର ଜନ୍ମ କଥା ପଚରାଲେ, ମାର ନା ପଚରାଲେ, ବୁଆର ନା ପଚରାଲେ, ବୁହେନର ନା ପଚରାଲେ। ହଁ। କିନ୍ତୁ ହଁ। ତୁମେ କାର ଅଭିଶାପରୁ ନପୁଂସକ ହେଇଥିଲ, କିଏ ତୁମକୁ ଅଭିଶାପ ଦେଇଥିଲା, କେନ୍ ଠାନେ ବୋଲୁଛନ୍। ହଁ। ହେନ୍ତା କେଚକେଚା କଥା ଯଦି ବି ସଭା ଭିତରେ କହେମି, ହଁ। ସବୁ ଚପଲ ପଢ଼େଇକେ ଆଜ୍ଞା ମାନେ ମା ବୁହେନ ଠାନୁ ମୋର ଦେହ ଉପରେ ଗଦେଇ ଦେବେ, 2 ବରଷ ତ ଘିନବାର କେ ନି ପଡ଼େନ ମତେ। ବୋଇଲେ? ଆସ, ଶୁନି ଆସ। କାଣା? ଶୁନି ଆସ। ହଁ। ରାଧା ଘରକେ କହେବ ଯ, କାଁ ବୋଲବି? ଚନ୍ଦ୍ରସେନା ବାହାରୁ ନପୁଂସକ କଥା ନାଇଁ ଜାନି, ଆଜେ କର ଲାଗି ଉଧାର ଦେଇଥ ବୋଲବ। ଓହୋ, ଉଧାର ମାଗବାକେ ପଡ଼ବା। ନାଇଲେ ପଲାମି ପଛକେ। ଆଗୋ ସତୀ ଘଟେ। ଆଜେ ନପୁଂସକ କଥାକେ ଉଧାର ଦେଇଥ। ଓ, ଇଟା ମୁଇଁ ନାଇଁ ଜାନବାର ଯୋ, ଉଧାର ମାଗି ଆନିଥିବ ବୋଲୁଛନ୍। ଉଧାର ଦେଇଥ ଗୋ। କହେବ ଯୋ ମାମୁ। କାହାକେ? ଆମର ତାପନେ କେ କହେବ। କାଁ ବୋଲବି? ଆହୋ, ତାକର ତାପନେ। ହଁ। ଉଧାରି ନାଇଁ ଗୋ ଧନ, ଆର୍ ପଇସା ଦେଲେ ହୁଁ, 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 ବୋଲବ ଯ। ଠିକ୍ ଅଛେ, କହେମି। ଓହୋ, ତାକର ତାପନେ। ଆଁ? ଗୁଟେ କଥା କହେଲେ। କାଁ ବୋଇଲେ? ଉଧାରି ନାଇଁ ଗୋ ଧନ, ପଇସା ଦେଲେ ହୁଁ, ହୁଁ, ହୁଁ ବୋଇଲେ। ଅବଧାନେ, ହାଁ? ହେନ୍ତା କଥା କହେଲେ ମୋର ଗର୍ଭକେ ଭେଦି ଯାସି। କାଁ ହେଲା? ଆରେ ଶୁଖିଲା ସମୁଦ୍ର ବୁଡ଼ିଲା ଭେଳା, ଉଦ୍ଧରି ଧରି ବହେ ଚକା ଡୋଲା, ଭାସି ଗଲି ମୁଁ ଭବ ଜଲେ, ରକ୍ଷା କର ଗୋ ଡେରସାସ ବୋଇଲା। ହଁ। ତାର ଉତ୍ତର ଫିରେଇ ପାରଲ କି ନି ପାରଲ? ନାଇଁ ରେ ବାବୁ। ଆର୍ ଥରେ ରାଧା ଘରେ କହେଲେ ହେ ଉତ୍ତର ଫିରେଇ ଦେବ ରେ ହେବ। କାଁ ବୋଲବି? ଏ ଜୀବ ଥିଲେ ସର୍ବ ପାଇ ରେ ମାୟା ଡାହି ବଏଲର ମାଇ। ହୁଁ, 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 ହୁଁ। ଆଗୋ ହୁରୁ ହୁରିଆ ଧୁକା ମାରି ଦେଉଅଛେ, ଘିଡ଼ି ଘିଡ଼ି କରି ମେଘ ଗରଜୁଛେ। ହୁରୁ ହୁରିଆ ଧୁକା ମାରି ଦେଉଅଛେ, ଘିଡ଼ି ଘିଡ଼ି କରି ମେଘ ଗରଜୁଛେ। ତୁଇ ମୋର୍ ପାହାନ୍ତି ତରା। ରାଧା ଖଟ୍ ଗଲୁଛେ ଗୋ, ପାଏନ୍ କେ ଟିକେ ଖସରା। ମାୟାପୁର ଭେବା। ରାଧା ଖଟ୍ ଗଲୁଛେ ଗୋ, ପାଏନ୍ କେ ଟିକେ ତୁମେ ଭେବା ବେଲେ ସତେ ଭେବା କେଁ ଗୋ? ତୁମେ ବେଡ଼ି ବେଲେ ସତେ ବେଡ଼ି ଗୋ। ଆଗୋ ତୁମେ ଭେବା ନମ୍ବର 1। ହଁ। ଆଗୋ ଭେବା, ହଁ। ଆମର ଇ ଗବରା ଆଡ଼େ କାଁ ବୋଲସନ୍ ଜାନିଛ? କାଁ ବୋଲସନ୍? ଯଦି ପାଏନ୍ ବର୍ଷିଲା ଘର ଯଦି ଗଲା, ବେଶ। ଏ ପିଲେ ପାଏନ୍ ବର୍ଷିଲା ଘର ଗଲୁଛେ ରେ, ହଁ। ଖଟ୍ କେ ଖସର, ଜିନିଷ ପତର ଅଲଗେଇ ଦିଅ ବୋଲସନ୍। ଆଚ୍ଛା, ଆଚ୍ଛା। ଏ ତୁମର ଏ ବନପଡ଼ା ଆଡ଼େ ଖଟ୍ ଗଲୁଛେ, ପାଏନ୍ ଅଲଗଉଛନ୍। ଖଟ୍ ଗଲୁଛେ ଯେ ପାଏନ୍ ଖସର ବୋଲୁଛେ। ଖଟ୍ ମାନେ ଗଲସି। ଖଟ୍ ନାଇଁ ଗଲେ। ଆଗୋ ସତ୍ କଥା କହୁଛେ ଏଇଟା। ପୁରା ନିରାଟ ସତ୍। ଯଦି ସତ୍ କଥା କହୁଛେ, କିରୁଆଟେ କର ତ ଖଟ୍ ଗଲସି ବୋଲି। କିରିଆ କଲେ ବିଶ୍ୱାସ କରବ। ଆଜ୍ଞା ମାନେ ମା ବହେନ ମାନେ ବସିଛନ୍। ହଁ। ଆମର ଦେବତା ମହାପ୍ରଭୁ ପୂଜା ଚାଲିଛେ। ବେଶ। ଇ ଦେବତା ମହାପ୍ରଭୁକେ ସାକ୍ଷୀ ରଖିକିରି କିରୁଆଟେ କର ଖଟ୍ ଗଲସି ବୋଲି। ଠିକ୍ ଅଛେ, ସାକ୍ଷୀ ରଖିକରି କିରିଆ କଲେ ବିଶ୍ୱାସ କରବ ତ? ହଁ। ଠିକ୍ ଅଛେ, ଇନର ଆଜ୍ଞା ମାନକୁ, ମା ବହେନ କେ ସମସ୍ତଙ୍କୁ ଜୁହାର କରୁଛେଁ। ହଁ। ଏ ଗାଁର ଗଅଁତିଆ ପରଜାନୁ ଜୁହାର କରୁଛେଁ, ଯେତେ ଦେବୀ ଦେବତା ଅଛନ୍ ବି ଜୁହାର କରୁଛେଁ। ହଁ। ମୁଇଁ ଯଦି ବି ସଭା ଭିତରେ ଅସତ୍ କଥା କହୁଥିମି, ହଁ। ଆମର ଢୁଲିଆ ଟୁଣା ମୁଡ଼ିଆ କିରା ହେବା। ବାଗୋ। ହଁ। ଢୁଲିଆ ଟୁଣା ମୁଡ଼ା ପରେ କିରା ହେବା। ଖଟ୍ ନି ଗଲେ। ହଏ। ପ୍ରତ୍ୟେକ ଆଜ୍ଞା ଘର ମନକର ନେ ଦୁଇଟା, ଚାରଟା, ପାଞ୍ଚଟା, 10ଟା ଲେଖାନ୍ ଖଟ୍ ଅଛେ, ପଚରେ ଦେଖ। ସମସ୍ତଙ୍କର ଘରେ ଅଛେ। ବୋର୍ ରେ ବି ଖଟ୍ ଗନ୍ଥା ହେଇଥିସି। ହଁ। ଆର୍ ପ୍ଲାଷ୍ଟିକ ରସିରେ ବି ଗନ୍ଥା ହେଇଥିସି। ହଏ, ଏନ୍ତା କଣା କଣା ଜାଲି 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 ଥିସି। ହେଇଥିସି ନି? ହଁ। ହେ ଖଟ୍ ଉପରେ ଯଦି ବି ବର୍ଷେ କି 6 ମାସ ହଉଥିବା ଗୁଟେ ଛୋଟ ଛୁଆଟେ, ହଁ। ତାହାକେ ଶୁଏଇ ଦିଆ ଗଲା। ଶୁଏଇ ଦିଆ ଗଲା। ହେ ଛୁଆ ତ ଉଠି କରି କେନ୍ ବନ୍ଧ କଟାକେ ଏକ କି ଦୁଇ ଯାଇ ନି ପାରେ। ନି ପାରେ, ନି ପାରେ। ଯାଇ ପାରବା? ନାଇଁ ପାରେ। ମନେ କର, ହେ ଖଟେ ଶୁଇ କରି ହେ ଛୁଆ ଏକ କରି ଦେଲା। ହେଁ? ଏକ କରି ଦେଲା। ହଁ। ହେ ପାଏନ୍ ସବୁ ଗଲବା ନା ସବୁ ଛେକି ଦେବା? କାଏଁ ୱାଟର ପ୍ରୁଫ ଖଟ୍ କାଏଁ, ୱାଟର ପ୍ରୁଫ। ବୁଝଉଛ। ବୁଝା ବୁଝଉଛୁ ଗୋ। ହୁରୁହୁରିଆ ଧୁକା ମାରି ଦେଉଅଛେ, ଘିଡ଼ି ଘିଡ଼ି କରି ମେଘ ଗରଜୁଛେ, ତୁଇ ମୋର୍ ପାହାନ୍ତି ତରା। ଏ ରଙ୍ଗ ପାଏନ୍ ଗଲୁଛେ ରେ, ଖଟ୍ କେ ଘାଏ ଖସରା। ଗଲୁଛେ ମା, ଖଟ୍ କେ ଘାଏ ଖସରା। ଗୋପପୁର ଛାଡ଼ି କାହ୍ନୁ ନାଇଁ ଯା ମଥୁରା। ଗୋପପୁର ଛାଡ଼ି କାହ୍ନୁ ନାଇଁ ଯା ମଥୁରା ରେ। ତତେ ଝୁରି ଝୁରି ଜୀବେ ମରି କଲା କାହ୍ନୁ ରେ ଗୋପର ଗୁଆଲ। ତତେ ଝୁରି ଝୁରି ଜୀବେ ମରି କଲା କାହ୍ନୁ ରେ ଗୋପର ଗୁଆଲ। ଏ ହେ! ବାମନି ସାପର ମୁଡ ଚେପ୍ଟା। ଘିର୍ସର ଅରସା ପିଠା ଚନ୍ଦ୍ରସେନା ଖାଏସି। ଗୁଟେ ଯୁଡେ ଅଗଲି ଗଲେ ରାଧାପାଣି କେ ଦେସି। ମାଲେ ମାଲେ କଲେ ମାଲକୁଟୁରୁ ଦୁଲକେ ସମଲା ଗୁଏ। ଇ ବଣି ଲୋ ଲଭର ରେ ବେଲୁଦା ତକ୍ ସୁଏ। ଦେଖ, ଏଇଟା ଭାଇ ବହେନ ଦେଖ, କେନ୍ତା ହଉଛେ। ମୋର୍ ଗୋ ଭାଇ ବହେନ, ଭାଇ ବହେନ। ଏ ଉଠାନେ। ହଁ, କେନ୍ତା ହଉଛେ ଯେ ଭାଇ ବହେନ ମାନେ, ଦେଖ ତ ରେ। କେଡେ ହିସଲିଆନ ମାହାଜି ଯେ ଦେଖ। କେଡେ ହିସଲିଆନ ମାହାଜି ଯେ ଦେଖ। ହଁ। ନିଜର ଦଦା ଭାଇ, ହଁ। ଗୁଟେ ଖଟେ ପିଣା ଭାଇ ବହନି ନି ବସା ଉଠା କର। ହଁ। ଭାଇ ବୁହେନ କଥାବାର୍ତ୍ତା ନି ହନ୍। ହଁ। ଦଦାର ସାଇକେଲେ ପଜାରେ ବସିକରି, ହଁ, ବୁହେନ ସ୍କୁଲକେ ପାଠ ପଢି ନି ଯାଏ। ଏ ମା, ଦଦାର ସାଇକେଲେ ପଜାରେ ବସିକରି ତାର ବୁହେନ ପାଠ ପଢି ଯିବା ଯେ। ହଁ। ଗଲା ବେଲେ ଲୋକମାନେ ଦେଖରେ ତାର ମାଇଝି କେନ ଅଛେ ନି ବୋଲନ୍। ତାର ମାଇଝି ବୋଲି ଦେବେ। ତାର ମାଇଝି ନି ବୋଲନ୍। ମାଇଝି ବୋଲି ଦେବେ। ମାଇଝି ନି ବୋଲନ୍। ସ୍କୁଲ ଡ୍ରେସ ନି ପିନ୍ଧିଥନ୍। ହଁ। ଏ ଗାଁର ପିଲା ଗାଁ ଟୁକେଲ ନେ କଥା ନି ହୁଏ। ହଁ। ଇ ଘରର କୁକୁରା ଘରକେ ନି ଢୁକେ। ଢୁକବା। କେଡେ ହିସଲିଆନ ମାଇଝି ଯେ ଦେଖ। ହଁ। ଶୁନ ଗୋ ରାଧେ ଶୁନ। ଯାର ମନ ଜାନେ ରସେ ମଲି ଫୁଲ ଫୁଲ ତାହାକେ ବାସେ ମନ ମୋହନୀ, ମନ କା ଜାନେ ଭାଇ ବହନୀ, 10 5 15 ପଲ୍ଲା ଚଘରା ଯୁଗାର କର, ମତେ ଆର୍ ମୋର ବହିନକେ ମ୍ୟାରେଜ କର। ହେ, ଚଲା ନ ହେଲା କଥା। ଏ ନାମ ତୁମର ଚନ୍ଦ୍ରସେନ ଗୋପପୁରେ, ଘର ତୁମର ଗାଚରା କାରବାର। ଓ ସତୀ ଘାଟର ରାଧା। କାଁ ହେଲା? ଆମେ କାଣା ଡନ୍ ନାଚୁଛୁ ଯେ ଘାସ ପୁଆଲ ଖାଉଛୁ କାଁ? କି ମେଢି ଗୁହାଲେ ଢୁକୁଛୁ? ଓ, ନି ହେଲେ କାଁ ବିଲ୍ଡିଂ ଘରେ ଅଛ ଭାଲି ଯେ? ଆର୍ ନାଇଁ। ହଏ। ଓ ଭାଲେ। ଓ। ଇ ମନୁଆ ଟୁଣା ଜାଣା ବା ତାଣା କହୁଥିବେ ନ। କାଁ ବୋଇଲେ ଯେ? ଆଘ ବୋଇଲେ ଏ ରଙ୍ଗ ରଙ୍ଗ ପାଏନ୍ ଗଲୁଛେ ଖଟ ଖସରା ବୋଇଲେ। ହଁ। ଆଜ୍ଞା ମାନକୁ ମା ବହେନକେ ଦେଖିଥିନି ଯେ ସବେ ହସି ଦଉଛନ୍, ହା, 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 ହା କରୁଛନ୍। ହଏ ଗୋ, ରଙ୍ଗକେ ରଙ୍ଗ ବନି ଯେ ଆଜ୍ଞା ମାନେ ମା ବହେନ ମାନେ ହସି ଦେଲେ କାଁ ଅନ୍ୟାୟଟେ ହେଲା? ହସି ଦେଲେ ଯେ କାଁ ଅନ୍ୟାୟ ହେଲା ବୋଲ? ହଏ। ଆରେ ସାନ ହେ, ସୁରୁ ହେ, ମୁଇଁ ବି ଗୁଟେ ମନୁଷ ଜନମ ପାଇଛେଁ। ହଁ। ହେନ୍ତା ହସି ହସିଲେ ନି କେଁ? ହଁ। ମତେ ବାଧି ଯାଏସି ଗୋ। ବା, ହସି ମାନେ ବି ଅଲଗା ଅଛେ। ଅଲଗା ଅଛେ ନି? ଏକ୍ଚୁଆଲି ହସି କେତେ ପ୍ରକାର ଅଛେ? ଚାର ପ୍ରକାରର ହସି ଅଛେ। କାଁ କାଁ ହସି ଅଛେ? ଗୁଟେ ରଜା ମହାରାଜା ମାନେ ଗୁଟେ ହସି ଅଲଗାଟା ହସବେ। ହଁ। ଅସୁର ମାନେ ଗୁଟେ ହସି ଅଲଗାଟା ହସବେ। ହଁ। ପାଞ୍ଚ ଲୁକେ ବସିକରି ପାଞ୍ଚଟା ଲୋକ ଯଦି ବି ହସବେ, ସେଟା ଗୁଟେ ଅଲଗା ହସି ହେବା। ହଁ। ଆର୍ ନୂଆ ହେଇକରି ଭୁଆସେନ ଟୁକେଲ ଘରକେ ଖଟି ଆଲା, ହେଁ? ତାର ହସି ଗୁଟେ ଅଲଗା ହେବା। ଯେନ୍ ମୁଇଁ ତମକେ ରଙ୍ଗ ବୋଇନି, ହଁ, ଯେନ୍ ଆଜ୍ଞା ମାନେ ମା ବହେନ ମାନେ ହସି ଦେଲେ, ହଁ, ଏକ୍ଚୁଆଲି ଇ ଜାଗାରେ କେନ୍ତା ହସବାର ଥିଲା? ଏକ୍ଚୁଆଲି ଭୁଆସେନ ହସି ହସବାର କଥା। ଭୁଆସେନ ହସି? ହଁ। ଆଗ କଥାର କଥିଲେକେ ଧର। ହଁ। ମୁଇଁ ପରେ ଗୁଟେ ବର ପିଲା। ମୁଇଁ ପରେ ଗୁଟେ କନିଆ ଟୁକେଲ ପରେ। ଆମେ ଦୁଇ ଜଣ ପରେ ବିହା ହେଇଛୁଁ। ନୂଆ ନୂଆ 2-3 ଦିନ ହଉଛେ ପରେ। ବିହା ହେବାର 2-3 ଦିନ ହଉଛେ, ଗୁଟେ ଖଟା ବସିଛୁ ପରେ। ବସିଛେ। ମଜା କଥା ହଉଛୁ ପରେ। ବେଶ। ମଜା କଥା ହେତେ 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 ଗୁଟେ ହସି କଥାରେ ପଡିଗଲା ପରେ। ହଁ। ମୁଇଁ ପରେ ତମର ଘଏତା ନା? ହଁ, ମୁଇଁ ପରେ ତମର କନିଆ ନା? ହଁ, ହସି କଥାରେ ପଡିଗଲା ଏ ପରେ। ହଁ। ମୁଇଁ ପରେ ତମର ଅଣ୍ଟାକେ ଧନିଆ ଟିକେ କୁଟକୁଟେଇ ଦେନି। ଏ ମା ଗୋ, ହସି ଦେଖ ରେ ପୁରା। ଏଟା ହେଲା ବୁଆ, ଏ ମା ଗୋ, ବୁଆ, ହାତ ଗୋଡ଼, ହାତ ଥରୁ ଟିକେ ଆକ୍ସନ ଏଟା ଏନ୍ତା। ଆଗୋ, ଆଁ? ଭୁଆସେନ ଟୁକେଲ ନୂଆ ହେଇକରି ଖଟି ଆଇବା, ଘରୁ ତାର ଭଟାକେ ଅବାଜ ନି ବାହାରୁଥିବାର କଥା। ଭଟାକେ ନି ଯା। ନି ଯା। ହଁ। ଆର୍ ହି ହି ହା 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 କରି କରି ହସବା ଯେ କେନ ସୂର୍ପନଖାରେ ନି ବୋଲନ୍ ଲୋ। ଆଚ୍ଛା, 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 ହେଁ? ଆଚ୍ଛା। ତମେ କାଁ ବୋଇଲ? କାଁ ବୋଇନି? ନାମ ତୁମର ଚନ୍ଦ୍ରସେନା ଗୋପପୁରା, ଘର ଗାଏ ଚରା କାରବାର। ହଁ। ଆରେ ଗାଏ ଛାଡି କରି ଘୁଷୁରି ବି ଚରାନି। ହଁ। ଇ ଗାଁର ଗତିଆ ଘରନେ ହଲିଆ ବି ରହେନି। ହେ ବନ୍ଧର ପାନି ଯାଇକରି ଜୁଏ ବି ଲେଛେଇ ଦେନି। ହଁ? ପାନି ଜୁଏ ଲେଛାଲୋ କାଁ ଗୋ? ହଁ। ହଏ। ଆରେ ମୁଇଁ ତ ଖରାପ କାମ ନି କରବାର। ହଁ, ହଁ। ଖରାପ କାମ କରୁଛେ? ନାଇଁ କରବାର। ଏ ଭାଇ, ଇ ଗାଁର ଆଜ୍ଞା ମାନକୁ ପଚରାବ, ମୋର ବାହାର ଧର୍ମେ। ହଁ? ମୋର ବାହାର ମା ଗୋ, ତାର ବଡି ଦେଖ। ବଡି ଖାଲି ମାଂସ ଅଛେ ବଡିରେ। ଆଗୋ, ଓ। ଇଟା ବଡି କି ଇଟା ବଡି? ଇଟା ବଡି। ଏ ମା ଗୋ। ଏ, ମୋର ବାହାର ଧର୍ମେ। ହଁ। ଇ ମେହେଜି ମାନେ କେଡେ କେଡେ ପାଟ ଶାଢୀ ମାନେ ପିନ୍ଧିଛନ୍ ଦେଖ। ଘଣ୍ଟାକ ଗୁଟେ ଗୁଟେ ବଦଲଉଛନ୍। ହଁ। ବେକେ କେଡେ କେଡେ ହାର ମାନେ କେସିଛନ୍ ଦେଖ। ହଁ। ଏସି କ୍ୱାର୍ଟର ଥି ଜର୍ସି ଗାଏ ବାଗିର ରହୁଛନ୍। ହଁ। ଚାର କନକେ ଚାରଟା ଫଟା ଟିଭି ଲଗେଇ ଦେଇଛନ୍ ଦେଖୁଛନ୍। ହଁ। ମତେ ଫେନ୍ ଇ ମେହେଜି ମାନେ ବାହାନୁଛନ୍। ହଁ। ଶୁନ ଗୋ ରାଧେ ଶୁନ। ଗାଡି ଖେଟରା ହଉ କି ଲେଟରା ହଉ, ଏଭାରେଜ ଦଉଥାଉ, ମୁନୁଷ ମଧୁଆ ହଉ କି ଗଞ୍ଜିଆ ହଉ, କୁଟୁମ ପୁଷବାର କେପାସିଟି ଥାଉ। ହଁ। ଆମର କେଁଟା ଉନା କନ୍ନି କୁସୁନା ପଡିଛେ, ଜୁନା ଗଲା ବର୍ଷର ତିନ ପ୍ୟାକେଟ ଜୁନା କଥୁ ଅଛେ ତାହେଲେ ଆମର ଘରେ। କାଣା ଅଛେ, କାଣା ଅଛେ? କଥୁ। ବୋଇଲେ ଧାନ ଚାଉଲ ମରଡି ହେଇଛେ ନି ପେଁ ଯେ କଥୁକେ ସିଏ ସିଏ ଖାଇବ ତିନେ। କଥୁକେ ସିଝେଇ କରି ନି ଖାଉଁ ଗୋ। ନି ଖାଅ ତ କାଁ କରସନ୍? ମୁଡ ଛଡାସୁଁ, ବେଲ କୁଚ କୁଚ ହେବା। ଆଗ ଯାହା ହେଇଗଲା ହେଇଗଲା, ଗୋଟିଏ କୁସୁନା ପାଇଗଲା। ମୁଇଁ ଯେନ୍ ପ୍ରଶ୍ନ ପଚାରିଛେଁ, ମୋର୍ ପ୍ରଶ୍ନର ଉତ୍ତରଟା କହ, ତାପରେ ତୁମେ ଗୋଷ୍ଠୀକେ ଯିବ। ହେନ୍ତା କରମା? ହଁ। ଆହା ବୋଲେ ଚନ୍ଦ୍ରସେନା ଶୁଣ ରେ ନବୀନା, ଯାହା ପଚାରିଲୁ ତୁହି। ଆହା ବୋଲେ ଚନ୍ଦ୍ରସେନା ଶୁଣ ରେ ନବୀନା, ଯାହା ପଚାରିଲୁ ତୁହି। ହଁ। ଭାବ ଅର୍ଥ ଜ୍ଞାନ ଶୁଣ ତୁ ପୁରାଣ। ଆହା ଭାବ ଅର୍ଥ ଜ୍ଞାନ ଶୁଣ ତୁ ପୁରାଣ। ବୁଝାଇ ଦେବି ସୁଚିତେ ସଜନୀ ଗୋ, ଶୁଣୁଥାଅ କର୍ଣ୍ଣ ପତେ। ଆସିଗଲା ତୁମର ସତ୍ୟ ଯୁଗର ଜନ୍ମ। ଆହା, ସତ୍ୟ ଯୁଗରେ ମୋ ନାମ ମନୁ ଋଷି, ସତ୍ୟ ଯୁଗରେ ମୋ ନାମ ମନୁ ଋଷି। ହଁ। ପିତା ମୋର ବ୍ରହ୍ମା, ମାତା ସାବିତ୍ରୀ, ପିତା ମୋର ବ୍ରହ୍ମା, ମାତା ସାବିତ୍ରୀ, ଭଉଣୀ ନାମ କୁନ୍ତଲା ରେ ସଜନୀ, ବଦ୍ରିକା ଧାମ ଯୁଗିଲା। ସତ୍ୟ ଯୁଗରେ ତମର ବାପା ଥିଲେ ବ୍ରହ୍ମା, ବେଶ। ତମର ମା ଥିଲେ ସାବିତ୍ରୀ, ହଁ। ତମର ନାଁ ଥିଲା ମନୁ ଋଷି, ତମର ଭଉଣୀ କୁନ୍ତଲା ଆଗରେ ବଦ୍ରିକା ଧାମେ ଥିଲେ। ବେଶ। ଇଏ ଗଲା ସତ୍ୟ ଯୁଗର ଜନ୍ମ। ଆଚ୍ଛା। ଆସିଗଲା ତମର ତ୍ରେତୟା ଯୁଗର ଜନ୍ମ। ହଁ, ତ୍ରେତୟା ଯୁଗରେ ମୋ ନାମ ହନୁମାନ, ତ୍ରେତୟା ଯୁଗରେ ମୋ ନାମ ହନୁମାନ, ପିତା ମୋର ପବନ, ମାତା ମୋର ଅଞ୍ଜନା, ପିତା ମୋର ପବନ, ମାତା ମୋର ଅଞ୍ଜନା, ଭଉଣୀ ନାମ ତ୍ରିଜଟା ରେ ସଜନୀ, ଅଶୋକ ବନ ଯୁଗିଲା ଗୋ, ସୀତା ସେବା କରୁଥିଲା। ତ୍ରେତୟା ଯୁଗରେ ତାଙ୍କର ବାପା ଥିଲେ ପବନ। ପବନ। ତାଙ୍କର ମା ଥିଲେ ଅଞ୍ଜନା। ହଁ। ତାଙ୍କର ନାଁ ଥିଲା ହନୁମାନ। ହଁ। ତମର ଭଉଣୀ ତ୍ରେତାରେ ଅଶୋକବନେ ସୀତାକେ ଜଗୁଥିଲେ। ବେଶ। ଆସିଗଲା ତମର ଦ୍ୱାପର ଯୁଗର ଜନ୍ମ। ଆହା, ଦ୍ୱାପର ଯୁଗରେ ମୋ ନାମ ଚନ୍ଦ୍ରସେନା। ହଁ। ଦ୍ୱାପର ଯୁଗରେ ମୋ ନାମ ଚନ୍ଦ୍ରସେନା। ପିତା ଭଦ୍ରସେନ, ମାତା ମୋର ଜଟିଲା। ଓଏ! ପିତା ଭଦ୍ରସେନ, ମାତା ମୋର ଜଟିଲା। ହଁ। ଭଉଣୀ ନାମ କୁଟିଲା ରେ ସଜନୀ। ରାଧା ସେବା କରୁଥିଲା ଗୋ, ତୁମର ସେବା କରୁଥିଲା। ସତ୍ୟ, ତ୍ରେତୟା, ଦ୍ୱାପର, କଲି, ଦ୍ୱାପର ଯାଇଛେ। ହଁ। ଆସିଗଲା କଲି ଯୁଗର ଜନ୍ମ। ଆହା, ଏ କଲି ଯୁଗରେ ମୋ ନାମ କାଳିଦାସ, ଏ କଲି ଯୁଗରେ ମୋ ନାମ କାଳିଦାସ। ପିତା ମୋର ପିଙ୍ଗଳ, ମାତା ମୋର ଅମ୍ବିକା। ହଁ। ପିତା ମୋର ପିଙ୍ଗଳ, ମାତା ମୋର ଅମ୍ବିକା। ଭଉଣୀ ନାମ ଚର୍ଚ୍ଚିକା ରେ ସଜନୀ, ଏ ଅଟେ ପଥର ଶିଳା।